ତ ଜାଗା ଟିକେ ଲାଗି ଭାଇ ଭାଇ ଭିତରେ ଯେନ୍ ପ୍ରକାର ଝଗଡ଼ା ଝାଟିଆ, ତାର ଉପରେ ଆଧାରିତ କରିକିରି ମୋର୍ କବିତା। ଯେ ମାଡ଼ ମର୍ଦନ ରକତ ଝୋଲ, ଗୋଡ଼ ହାତ ଗଲାନ ଭାଙ୍ଗି, କେହି କାହାକେ ଘୁଚବାର୍ ନାଇଁ ଜାଗା ଟିକେକର୍ ଲାଗି। ଗୁଟେ ମାର୍ ପେଟୁ ଜନମ କରମ, ବଢ଼ିଛନ୍ ଗୁଟେ ଘରେ, ବଡ଼ଖା କହୁଛେ ସାନଟାକେ, ଛିଁ ଦେଖ ତ ଆର୍ ଥରେ। ବୁଆ ନାଇଁ ବୋଲି ଛୁଆ ବେଲୁ ତତେ ଏଡ଼କିନୁ ଏଡ଼କିଟେ କଲି, ତାବଲି ଉଚଉଛୁ ଇଛେନ୍ ଗିଚକେ ହାତ ପହୁଞ୍ଚିଲା ବୋଲି। ନାଇଁ ଖାଇକରି ଖୋଉଥିଲି ତତେ ଜନମ କଲା ପୋ ବାଗିର୍, ହେଟା କାଏଁ ମୁଇଁ ନାଇଁ ଜାନୁଛେଁ, କାଏଁ ଥିର୍ ଲାଗି ଏତେ ଖାତିର୍? ମୂଷା ଲେଖେନ୍ ମତେ ଡରି ମରୁଥିଲୁ, କରୁଥିଲୁ ସବୁ କବାର୍, ମାଏଝି ଆଏଲା ଦିନୁ ବଦଲି ଗଲୁନ, ମୁଇଁ କାଣା ନାଇଁ ଜାନବାର୍? ବଡ଼ ଭାଇର କଥା ଶୁନିକିରି ସାନ ଭାଇ କହୁଛେ, ଶଲା ନାଇଁ କହେଲି ବୋଲି ଚେପେଇ ଚେପେଇ କରି ଦେଲୁନ ପରଛା ଚେପେଇ, ତୋର୍ ପୋକେ ଆଜ୍ କହିଦେଲି ବୋଲି ଧାଇଁଲା ବେରା ଉଞ୍ଚେଇ। କାଁଡ଼େ କାଁଡ଼େ କରି ବାଏର୍ ଘୁରି ଘୁରି ଦେଲୁନ ପରଛା ଚାପି, କହିଦେଲେ ଯଦିରି ରକତ ପିଚକି ପଡୁଛେ ଦେଖ ତ ଘାଏ ନାପି। ଆମର୍ ତାପନେ କାଏଁ ଦୁଷ କଲା, ତାହାକେ କହୁଛୁ ଟାଁଚି। ଆରେ କହୁଛୁ ବଏଲେ ଖାକେ ଚାପିକରି ସାତ ଭଉଁର କିନ୍ଦରେଇ ଆନବା, ଡାଲ ଖାଇଦେବା ନାଚି। ଡରି ଯିବା ବୋଲି ଭାବୁଛୁ ଯେନ୍ତି, ଆରୁ ନାଇଁ ଦେଖା ଭାଉ। ହେଇଛେ କି ହେବା, ମୁଇଁ ବି ନାଇଁ ଛାଡ଼େଁ, ଯାହା ପଛେ ହେଇଯାଉ। ତ ଦୁହି ଭାଇକର ଘିଚାଟନା ଦେଖି ସୃଷ୍ଟିକର୍ତ୍ତା ଈଶ୍ୱର ଭାବୁଛନ୍। ଦୁହି ଭାଇକର ଘିଚାଟନା ଦେଖି ସୃଷ୍ଟିକର୍ତ୍ତା ଈଶ୍ୱର ଭାବୁଛନ୍, ହଲଦୀ ରଙ୍ଗକେ ରଙ୍ଗ ବଲସ କାଏଁ ରେ ବଲିକରି ହସି ଦଉଛନ୍। ଆରେ ମୁଇଁ ତ ଦେଇଛେଁ, ମୁଇଁ ତ ପଠେଇଛେଁ ଇ ସଂସାରକେ ତମକେ। ଆରେ ମୁଇଁ ତ ଦେଇଛେଁ, ମୁଇଁ ତ ପଠେଇଛେଁ ଇ ସଂସାରକେ ତମକେ, ମୋର୍ ଦେଲା ଜିନିଷକେ ମୋର୍ ମୋର୍ ବୋଲି ବୋହି ନଉଛ ଘରକେ। ଆରେ ଘର୍ ବୋଲି କେନ୍ଟା ରଖିଛ ତମେ ରେ, ସେଟା ନୁହେଁ ସେ ତମର ଘର୍। ଯେନ୍ ଘର୍ ଲାଗି ମାଡ଼ ମର୍ଦନ ମିଶିଯିବା ଦିହିଁ ତୁମର, ଯେନ୍ ମାଏଟ୍ ଲାଗି ମାଡ଼ ମର୍ଦନ ମିଶିଯିବା ଦିହିଁ ତୁମର, ମିଶିଯିବା ଦିହିଁ ତୁମର। ବହୁତ ବହୁତ ଧନ୍ୟବାଦ।